ବସିଥିବା ବୋଲ ତ, ଆଉ ବାହାରେ ଏଟା ବସିଛନ୍ ଚାହା ପିଇବାର୍ ଲାଗି। ବାବୁକେ ସେକା ସେକି ସବୁ ସରିଗଲାନ। ଆଉ ଲିପି ହର ତ ଆଜି ନା କହନା, ଝାଡ଼ା ଫାଡ଼ା ଲାଗି ପୁରା ପାନିଆ ଝାଡ଼ା ହେଇଛେ ଗୁରସ୍। କେନ୍ତା ଝାଡ଼ା ଗଲା? ହେଁ? ମସିନ୍ ଯା ସେ ରେ କିନି ଆମର କାମ ଚାଲିଛେ ବୋଲେ ତ। ସେ ରେ କାମ ବେଲେ କବାର କରଛନ୍, ସଫା ସୁଫି କରି ନେଇଛନ୍ ଘର ତା, କାଣା ପାଏନ୍ ଯେତେବେଲେ ହଉଛେ କିନି ପୁରା ସବୁ ଛେକେ ନଉଛେ, ନଲ୍ ମାନେ ଉଠେ ନା ଯିବା। ତ ଚାଲ। ସେ ଭଣ୍ଟା ତ ଟିକେ ଦେଇନି, ଆଉ ମରିଗଲାନ। ତ ଦେଖ, ସେଆଡ଼େ କରୁଛନ୍। ଭିଉ ଦେଖ, ଗାଁରେ ଆଜି ଲୋକ ଦେଖ କେନ୍ତା ସନ୍ ସନ୍ ଅଛନ୍, ଏ କି ନି? ତତେ ଦେଖୁଛେ। ଇଆଡ଼େ ଚାଲିଛେ ଆମର କବାର। ହେଁ? ଆଉ ଗୁଟେ ରସି ହେଲେ ଠିକ୍ ହେଇତା। ଲମ୍ବା ରସି ଅଛି କେଁ? ସେରା, ଇଟା ଲେ। କେନ୍ଟା? ସେରା ହିଟେଇ ଦେଲେ ହିତା କେ, ଦିହେନ ଯେନ୍ ଅଛି ଏଟା। ନଡ଼ିଆ ରସି। କେନ୍ ତଲେ? ଯେରା ତଲକେ ଘିଚିଲା, ତାପରେ ଉଲଦେବୁ ପକାବୁ। ଆମର କାର୍ତିକ ଭାଇ ପୁରା ହିରୋଇନ ଦାଦିଛନ୍। ଆଉ ଗୁଟେ ଦେ। ତଲକେ ଉତଲା। ସୁରୁ ଛୁଆ। ଏ, ଆମର ସୁରୁ ଯା, କହିନା ଧରେ। ସୁରୁ ଛୁଆ ଅଛି କେତେ? ଏନ୍ତା ନା ଜୋଗରା ରେ, ଏତ୍କି ନା ଜୋଗରା, ଏତ୍କି ଜୋଗରା ଯିବାରା। ଗୁଣ ଦାଟା ଦେନ ଆଗ, ତାପରେ ଏଟା ସେଇଟା ଯିଏ। ଇଆଡ଼େ ଦେଖ, ଆମର ବାବୁ କେ ଆଜକା, ମାନେ କିନି ଆଜ୍ ଭିଡିଓରେ ହିଁ ନା ବାହାରିତେ ବୋଲେ ତ, ଇହାନେ ବାହାରିଛେ, କେନ୍ତା ଦେଖ, ଦେଖ, ମା ପୁଅର ଗେଲ, ଆଉ ବାବୁ କେ ହେଲା ଆଜକା 18 ଦିନ ହେଇଗଲା ବୋଲେ ତ, 18 ଦିନ ହେଇଗଲା ନା, ଆମର ବାବୁ କେ 18 ଦିନ। ଦେଖ, ଆ କେନ୍ତା ଫାରୁଛେ ଦେଖ ହୋ। ବାବୁ, କାଣା ଦେଖୁଛୁ? କାଣା ଦେଖୁଛୁ, କାଣା ଦେଖୁଛୁ? ତ ମାକୁ ଦେଖୁଛି। ସିଆଡ଼େ ଦେଖ, ଆମର ବିଲେଇ ରାଜା ଆଉଛି, ମାନେ ବିଲେଇ ରାଣୀ। ଧୁକୁ ଧୁକୁ। ତ ଇଆଡ଼େ ଆମର ବାବୁ ଦେଖ, ଇହାନେ କାନୁଥିଲା ବୋଲେ ତ ଟିକେ କଲେରେ ଗଲା। ଆଉ ଲିପିର ଝାଡ଼ା ଟିକେ ଛାଡ଼ି ଯେନ୍ତା ଲାଗୁଛି, ଛାଡ଼ିଛେ। ହେଲେ ପେଟ୍ ଚିଆଟା ନା ଛାଡ଼ବା, ଟିକେ ଟିକେ ଚିଉଛେ। ଇଏ ଦେଖ, ହାଇ ଦେଖ ହୋ, କେଡ଼ିର ସବୁ ମାରୁଥିଲା ଯେ ନା କହନ। ବାଗୋ। ଆମର ବାବୁ କାହାର ପେନ୍ ଆନିଛେ ଯେ ପରେ କି ଜାନେ ବା, କାହାର ଏନ୍ତା ଦିଶବା ଯେ ଗୋଡ଼ ବଡ଼ ବଡ଼ ଅଛେ, ଆଙ୍ଗୁଠ ବଡ଼ ବଡ଼ ଅଛେ, କେତେ ଡେଙ୍ଗା ହେବା, ଲିପିର ପେଟ୍ ଟିକେ ଟିକେ ଅଛି କିନି ପୁରା ହା କରସନ୍। ନା, ପାଗଟା ପୁରା ହେଇନି ଅନ୍ଧାରିଆ ଅନ୍ଧାରିଆ କରୁଛେ ବୋଲେ ତ, ଭୁରି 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 ପାଏନ୍ ଟିକେ ଟିକେ ପକଉଛେ। ଇଆଡ଼େ କାକି ଆର କାଣା ପୁଡ଼େଇଛନ୍ ଯେ କିନି କୁହୁଲୁଛେ ବୋଲେ ତ। ଆର୍ ଟାଇମ୍ କେତେ ବା 11 ପାଖି ହେଇଗଲାନ। ଓ ନା କହନ, ଘର ସମକର ଅବସ୍ଥା ଖରାପ। ବୋଲେ ମା ହାଟା ଟିକେ ଛାଡ଼ଲା, ମା ହାଟା ଛାଡ଼ଲା କି ଲିପିବାକୁ ତ ଝାଡ଼ା ହଉଛେ। ହେନ୍ତା ହେଇକରି କିନି ଦିନଟା ପୁରା ଏନ୍ତା ହିସାବରେ କଟୁଛେ ନା କହନ, ମତେ ରନ୍ଧା ବଢ଼ା କରବାରେ ପଡୁଛେ। ଆର୍ ବାରି ଆଡ଼କେ ଥିଲି ବୋଲେ ଜଷ୍ଟ ଟିକେ ଭିଡିଓ ଟିକେ ଆପଣଙ୍କୁ ସେୟାର କରି ନେସି ବୋଇଲି। ଆଉ ପାଗଟା ଦେଖ ଏନ୍ତା ଅଛି, ଅନ୍ଧାରିଆ ଅନ୍ଧାରିଆ କରିଛେ, କେତେବେଳେ ବର୍ଷା ହେବା କି ନାଇଁ ହେବା ବୋଲି କି ଜାନେ। ଖାଲି ପାଗଟା ଖାଲି ଏନ୍ତା ଘୁମେଇଛେ, ନା ଭଟା ରହି ହଉଛେ, ନା ଘରେ ରହି ହଉଛେ। ଯେନ୍ତା ବେଲ୍ ବୁଡ଼ିଗଲା, ସେନ୍ତା ମା ହର ଦେହଟା କିନି ଫେର୍ ଖରାପ୍ ହେବା ଆରମ୍ଭ ହେଇଗଲା। ଆଉ ଘରେ ଦୁଆରେ ଯଦି ଜଣେକି ବି ଯଦି ଭଲ୍ ନା ଲାଗୁଥିବା କିନି, ସେ ଘରଟା ପୁରା କିନି ଚାବି ଆନୁଥିସି, ଯେନ୍ଟା କି ଆମର୍ ସମ୍ବଲପୁରିଆ ଭସିରେ କୁହାଯାଏସି। ମାନେ ଦେଖ, ଘରଟା ପୁରା ଖାଁ ଖାଁ ଲାଗୁଛେ, ସେଆଡ଼େ ଟିଭିଟା ଚଲୁଛେ, କାକି ଘରେ ଆଇଛନ୍ ବୋଲିକି ସେମାନେ ଦେଖୁଛନ୍, ଆଉ ଇଆଡ଼େ ମା ହରକୁ ଲାଗିଛେ ସେଲେନ୍। ତ ସେ ଜାଗାରେ ବସିଛେଁ ମୁଇଁ, ଜୁଗିଛେଁ, କାଏଁ କରି ଯେତେବେଲେ ସେଲେନ୍ ସରବା, ମତେ ହିଁ ଘିଚବାର୍ ପଡ଼ବା। ଡାକ୍ତର ଆସିକରି ସେଲେନ୍ ଦେଇ ନେଇଛନ୍ ଆଉ ଘିଚବା ବୋଲି ସେମାନେ ପଲାଲେ। ଆଉ ମା ହର ଇଆଡ଼େ କିନି ପୁରା ଉଟୁସ୍ ପୁଟୁସ୍ ହେଉଥିଲେ, କାଏଁ କରି ନା ହାତ୍ କେ କିନି ଗୁଟେ ସାଇଡ଼୍ରେ ରଖିକିନି ତାକର୍ ହାତ୍ ପୁରା ଦରଦ୍ କରି ଯାଉଥିଲା। ତ ସେ କହୁଥିଲେ କେତେବେଲେ ସରବା, କେତେବେଲେ ସରବା ବୋଲିକରି, ହେଲେ କିନି ତାର୍ ଟାଇମ୍ ନା ହେଲେ ତ ସେଟା ନା ସରେ। ଆଉ ଆପଣମାନେ ଜାନିଥିବେ ଯେନ୍ ଘରେ ଦ୍ୱାରେ କିନି ଯେତେବେଲେ ମାନେ ଜର୍ ତପ୍ ମାନେ କିନି ମେହେଜୁ ଟୁକେଲ୍ ଖାସ୍ କରି ମୁଇଁ କହି ନଉଛେ, ସେମାନେ ଯଦି ଜର୍ ଆନଲେ କିନି ଘର୍ ଦ୍ୱାରେ କିନି ରହେବାର୍ କେ ହିଁ ମନ୍ ନାଇଁ ଲାଗେ, କାଏଁ କରି ନା ଘରର୍ ଦ୍ୱାରର୍ ଏତେ ସାରା କାମ୍ କବାର୍ ସବୁଥି ସେମାନେ ହିଁ ଘରକେ ସମ୍ଭଲେଇକି ରଖିଦିସନ୍। ଆଉ ସେମାନେ ଯେତେବେଲେ କିନି ପଡ଼ି ଯାସନ୍ କିନି ଘର୍ ପୁରା କିନି ଛିନ୍ଛିତର୍ ହେଇଯାଏସି, ହେଟା ଜାନିଥିବ। ତ ଏଟା ମା ହରଟା ଦେଖ ଚାଲଲା, ଲାଗିଛେ ସେଲେନ୍, ସିଆଡ଼େ ଲିପି ହରକୁ ବି ଆମର୍ ଭଲ୍ ନାଇଁ ଲାଗ୍ବା। ମାନେ ଦେଖ, ଦୁହି ଆଡ଼ୁ ସବୁ ଆଡ଼ୁ ଏନ୍ତା ହେଇଯାଇଛେ ଦିନଟା। ମାନେ କିନି ଦିନଟା ସକାଲ ପାଇଥିଲା ହୋ ବୋଲି ମୁଇଁ ତାର୍ ଲାଗେ, ଏନ୍ତା ଲାଗେ ଯେ କାଏଁ ବୋଲି ସକାଲ ପାଇଥିଲା ଯେ। ତ ଏଟା ଆମର୍ ମଝିଆଟା ତାପରେ ଆସ୍ଲା, ସେଲେନ୍ ଯେତେବେଲେ ସରଲା ଆଉ ସେ ଘିଚି ନେଲା। ତ ଭିଡିଓଟା କିନି କମ୍ ଥିଲା, ତ ସେଥିର୍ ଲାଗି କିନି ମୁଇଁ କମ୍ ଦେଇଛେଁ, ଛୋଟ ବ୍ଲଗ୍ ହେବା। ଆଉ ଆପଣମାନେ ଟିକେ ଆଡ଼ଜଷ୍ଟ କରିକି ଦେଖୁଥନ୍, ମୁଇଁ କିନି ଭଲ୍ ଭାବରେ ଏଟା ଭିଡିଓ ବନେଇ ହିଁ ନା ପାରବା। ଆଉ ଭ୍ୟୁ ବି ନା ଆସ୍ବା ଏନ୍ତା ହିଁ ବେଲେ କିନି ଟିକେ ଭିଡିଓ ବି ବନାବାର୍ କେ ଏତେ ମନ୍ ନା ଲାଗ୍ବାର୍ ବୋଲ ତ। ଆଉ ଭଏସ୍ ଓଭର୍ ଏଟା ଦେଲା ବେଲେ ଟିକେ ମୋର୍ ତଣ୍ଟିଟା